ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ମୁଇଁ ଆରତି, ଆମର ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି ବହକେ ଆପଣମାନଙ୍କୁ ଏଇ ବ୍ଲଗ୍‌ରେ ବହୁତ ସାରା ସ୍ୱାଗତ। ଆରୁ ଆଜି ହଉଛେ ବୁଧବାର। ଆଜିର୍ ଭିଡ଼ିଓରେ ମୁଇଁ କାଣା କରିବି ଯେ ସେଟା ଆପଣମାନଙ୍କୁ ଦେଖାବି, ବ୍ଲଗ୍ ଭିଡ଼ିଓ ବନାବି। ମୁଇଁ ଭାବୁଛେ ଆଜି ନଡ଼ା ପିଠା ହଉଛେ କି ନି ଆମର୍ ଘରେ, ସେ କହୁଥିଲେ ଯେ ନଡ଼ା କାଟୁଛନ୍। ଥରେ ଆଗର୍ ଭିଡ଼ିଓରେ ଦେଖେଇ ଦେଇସି, ଆମର୍ ଖେତ୍ର ଯେନ୍ ନଡ଼ା କାଟିଥିଲେ ଛତୁ କରବୁ ବୋଲିକି ଏବେଠୁ ଗୁଟେ ନଡ଼ା ସଂଗ୍ରହ କରିଥିବୁ ବୋଇଲେ, ସେଟା ନଡ଼ା ପିଠା ହଉଛେ, ଘରେ ରଖା ହେବା। ବୋଇଲେ ସେ ଦା ମାନେ ଲାଗିଛନ୍, ସେମାନଙ୍କୁ ବି ଖାଇବାର୍‌କେ ଦେବାର୍‌କେ ପଡ଼ବା। ଆଉ ମୁଇଁ ରନ୍ଧା ବି ସାରିଲିନ, ସେ ଦା ମାନଙ୍କର୍ ଲାଗି ଡାଲି ଭାତ କରିଛେ। କାଁ ଗୁଟେ ସାଧା ରାନ୍ଧବୁ, ଆଉ ଚିଲୁ ପିଲି ମାନେ ସବୁ ନନଭେଜ୍ ଖାଇବୁ ବୋଇଲେ, ବୋଇଲେ ଦା ମାନେ ବି ଖାଇବେ, ଆର୍ ଇମାନେ ମାନେ ଖାଇବେ। ଆଉ ସେଟା ବାହାରେ ରନ୍ଧା ହେବା, ସେ ଭିଡ଼ିଓ ମାନକୁ ଦେଖାବି। ହେନ୍ତେ ବି ମୁଇଁ କଣ୍ଟିନ୍ୟୁ ଭିଡ଼ିଓ କରି ନି ପାରବାର୍। ମା ଖରାପ ହେଲା ଦିନ ଠାରୁ ଭଲ୍ ନି ଲାଗବାର୍, ଆଉ କେହି ନା କେହି ଜଣେ ଜଣେ ଆସୁଛନ୍, ଏନ୍ତା ଅସୁବିଧା ହଉଛେ। ଫିର୍ ବି ଆପଣମାନେ ମୋର୍ ଭିଡ଼ିଓ ଦେଖୁନ୍ ଆଉ ସପୋର୍ଟ କରୁନ୍। ଯେତେ ଆଗେ ଛାଡ଼ିଛେ ଭିଡ଼ିଓ ମାନେ ଦେଖୁନ୍। ଆର୍ ଏବେ ବି ଯେତେ ଛାଡ଼ିବି ସେଟା ବି ସମସ୍ତେ ଦେଖୁନ୍, ଫ୍ୟାମିଲି ଫ୍ରେଣ୍ଡସ୍‌ମାନଙ୍କୁ ସେୟାର କରୁନ୍। ଆର୍ ଦେଖୁଛନ୍ ଆପଣମାନେ ଯେତେ ବି ଭିଡ଼ିଓ, ବାକି ଲାଇକ୍ କମି ଯାଉଛେ, ହେଥିର୍ଲାଗି ପ୍ଲିଜ୍ ଲାଇକ୍ ଟିକେ କରୁନ୍। ଆରୁ ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଏବେ ଦେଖୁନ୍, ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ଦୁଇଟା ନେବ ବୋଲୁଛେଁ। ହଁ, ଦୁଇଟା ନେବ, ମୁଇଁ କାଇଁ ଏଖନ ଟେନସନ୍ ଦେମି? ହେଁ? ହେଦିନ ତମେ ଥିଲ କରି କରି ନା? କେନ୍ତା ହେଇଛି ହେଟା? ଆର୍ ତମକେ ଦେଲେ ବି ନାଇଁ କରିପାର, ହେଥିର୍ ଲାଗି ତମକେ ବି ମୁଇଁ ନାଇଁ କହି। ନାଇଁ। ସେ ଯଦି କହୁଛେ ବୋଲେ, ସେ ନେବା, ସେ ସବୁ କରବା। ଏଟା ଦେଖୁନ୍, ମୁଇଁ ଆସ୍ଲେ କି ସମସ୍ତେ ଆସିଗଲେ। ଆଉ ଏଟା ପିଲି ବି ନଡ଼ା ପିଟି ଲାଗୁଛେ। ତାପରେ ଚିକେନ୍ ବି ଆସିଗଲା ନାଇଁ, ଭଞ୍ଜା ଆନ୍ଲେ। ଆଉ ଇଆଡ଼େ ସେ ଛୋଟି ଗ୍ୟାସ୍ ନିକେ ବାହାର କରି କରି ଏଟା ଆଜ୍ଞା ରାନ୍ଧୁଛନ୍। ଲେଟ୍ ହେଇଯିବା ନା ବୋଲେ ବର୍ଷା ପାଗ୍ ବି କେନ୍ତା କରୁଛେ, ହେଥିର୍ ଲାଗି ବୋଲେ କେତେବେଲେ ବର୍ଷା ବାଦଲ୍ କେନ୍ତା ଅଛି, ନଡ଼ା ଜଲ୍ଦି ପିଟି କରି ଘରେ ରଖିଦେଲେ ସୁବିଧା। ପୁରା ବହୁତ ମଜା ଲାଗଲା ଛୁଆମାନକୁ। ଏଇଟା ଦେଖୁଛନ୍ କେନ୍ତା ଇଆଡ଼େ ସିଆଡ଼େ ଖେଲା ହେଇକରି ପିଲି ତ ବହୁତ ନଡ଼ା ପିଟଲା। ତାପରେ ଏନ୍ତା କାମ୍ କର୍ବାର୍‌କେ ଏଇଟା କି ବହୁତ ଭଲ୍ ଲାଗ୍ସି। ଏଇଟା ମୁଇଁ ସବୁ ମସଲା ରେଡ଼ି କରିଦେଇଥିଲି ଆରୁ ଏଇଟା ରାନ୍ଧୁଛନ୍। ମୁଇଁ ସାଧା ରାନ୍ଧିଛେଁ, ଡାଲି ବି କମ୍ ଲାଗିଛେ, କାଏଁ ହେଲେ ଦେଖୁନ୍ ଚିକେନ୍ ଏନ୍ତାଟା ମାନେ ରାନ୍ଧଲେ, ନନଭେଜ୍ ରାନ୍ଧଲେ ଛୁଆମାନେ ଝୋଲ୍ ଖାଇବାରେ ପସନ୍ଦ କରସନ୍। ବାକି ଯେତେ କହେଲି ଝୋଲ୍ କରବାର୍ ଲାଗି ବୋଲିକି ବି ଝୋଲ୍ କର୍ଲେ ନି। ହେଥିର୍ ଲାଗି ବୋଲିକିରି ଡାଏଲ୍ ଆମର୍ ଖାଇବାଟା ବହୁତ ଦେବାର୍‌କେ ପଡ଼ଲା ଆର୍ ଫେର୍ ମତେ ରାନ୍ଧବାର୍‌କେ ପଡ଼ଲା। ବୁଆ ଆମର୍ ପଇସା ସରାବାର୍ ଲାଗି। ବିନା ପଇସାରେ। ହଁ, ତୁମର୍ ପଞ୍ଚାୟତର ଲୋକ୍। ମା, ଫୋନ୍ ତ ବିଦା ହେଇଯାଉଛେ। କିଏ ଜାନତେ ଦେଖୁନ୍। ତିନ୍ ଥର। ତ ନିଏ ନି କେ, ଏଟା ତ କମ୍ ଦାମ୍, ତୋରଟା ବେଶୀ ଦାମ୍। ବେଶୀ ଦାମ୍ ସାଇକେଲ ନେବି ବୋ। ସାଇକେଲ। କେତେ ପତଲା ଅଛି ଏଇଟା। କେନ୍ତା? ଏଇଟା ଲାଗୁଛି ହିଟିଗଲା। ହେ, ତୁଇ ଖୁରି ନ ଖାଏବୁ, ମୁଇଁ ପ୍ଲେଟ୍ ନେଇ ଧରେ। ଯା ଆନ୍ ଯା, ତୋ ଚାଚି ନୁ ଗୁଟେ ଯା। ମୋର୍ ବାର୍ଥଡେ ତ କଥା ପଦେ ବି ନି ମିଟେ। କଣ ତ କେକ୍ ଅନା ଗଲା, ବିରିୟାନୀ ଖାଇଲ ତମେ ତମ ବାର୍ଥଡେରେ। ଆମର୍ ଘରେ ବୋଲିକରି ହେଲା, ମୋର୍ ବାପା ମା ବୋଲି କଲେ। ହଁ, ତତେ ନି କରେ ଭିଡ଼ିଓ। କେନ୍ତା କରି କଞ୍ଜୁସ୍ କରି ଝୋଲ୍ କରିଛନ୍ ଯେ ବୁଆ ମାମା। ମା, 15 ଖାଇଲା, 15।